ମଣ୍ଡଳ କାରାଗାର କୋରାପୁଟ। ଆମେ ଦେଖମା ଭିତରେ କାଣା ଚାଲିଛେ। ଆପଣମାନେ ଦେଖିପାରବେ, ବ୍ଲଡ୍ ଡୋନେଟ୍, ସର୍କିଲ୍ ଜେଲ୍ କୋରାପୁଟରେ ବ୍ଲଡ୍ ଡୋନେଟ୍ଟା ଚାଲିଛେ। ଆଉ ଅଲ୍ ଷ୍ଟାଫ୍ ଯେତେ ବି ଅଛନ୍ ଏସିକି ଜେଲ୍ ଷ୍ଟାଫ୍, ସମସ୍ତେ ଆଜି ବ୍ଲଡ୍ ଡୋନେଟ୍ କରୁଛନ୍ ସ୍ୱ ଇଚ୍ଛାରେ। ତ ଇ ବ୍ଲଡ୍ ଡୋନେଟ୍ କରବାର ଆଇଡିଆ ହେଲା ଆମ ଜେଲର ସାର୍ ଆର୍ superintendent sir, senior superintendent sir, ଦୁଇ ଜଣଙ୍କର ଆଇଡିଆରେ ସମସ୍ତେ ପୁରା ବ୍ଲଡ୍ ଡୋନେଟ୍ କରୁଛୁ। କାଏଁଯେ କି ଆପଣମାନେ ଜାନିଥିବେ, ବିଶ୍ୱ ଏଡ୍ସ ଦିବସରେ ଏଟା ଆମେ ଗୋଟେ ବ୍ଲଡ୍ ଡୋନେଟ୍ଟା କଲୁ ଜେଲ୍ ଥ୍ରୋରୁ, ସର୍କିଲ୍ ଜେଲ୍ ଥ୍ରୋରୁ। ତ ଆମ ଯିଏ କି ଅଛନ୍ ଜମାଦାର ସାର୍, ଗଦା ସାର୍, ଫାର୍ଷ୍ଟ ଟାଇମ୍ ସେ ବ୍ଲଡ୍ ଦଉଛନ୍, ବହୁତ ବଢ଼ିଆ ଲାଗୁଛେ ତାଙ୍କେ ବି ଦେବାର୍ ଲାଗି। ଆଉ ଆମର୍ ସିନିୟର ସୁପରିନଟେଣ୍ଡେଣ୍ଟ ସାର୍ ସମସ୍ତଙ୍କେ କୋଅପରେଟ୍ କରୁଛନ୍, jailer sir, senior superintendent sir, ସବୁ ପୁରା କୋଅପରେଟ୍ରେ ଏକା ପୁରା ଯେତେ ବି ବ୍ଲଡ୍ ଡୋନେଟ୍ ଚାଲିଛେ। ଏଇଟା ବିଶ୍ୱ ଦିବସ ଏଡ୍ସ ଜାନିଛେ ଅବସରରେ ଏଇଟା ବ୍ଲଡ୍ ଡୋନେଟ୍ର ଗୋଟେ ଚାଲିଛେ। ଆଉ ଜେଲର ସାର୍ ପୁରା ବହୁତ କୋଅପରେଟ୍ କରୁଛନ୍ ସମସ୍ତଙ୍କେ ପୁରା ଜେଲର ସାର୍ଟା। ଜେଲର ସାର୍ ବି କହିଲେ ଯେ ମୁଁ ବି ନିଜେ ବ୍ଲଡ୍ ଦେବି ବୋଲିକରି। ଆର୍ ଆପଣମାନେ ଦେଖିପାରୁଥିବେ, ଜେଲର ସାର୍ ବି ପୁରା ନିଜେ ଏକା ବ୍ଲଡ୍ ଦଉଛନ୍। ଆଉ ବହୁତ ବଢ଼ିଆ, ବେଶୀ ୟୁନିଟ୍ ବି ନେବାର୍ ନାଇଁ ଇନେ, 350 ଗ୍ରାମଟା ନଉଛନ୍। ଆଉ ବ୍ଲଡ୍ଟା ବହୁତ ବଢ଼ିଆ ବ୍ଲଡ୍ ଦେଲେ ବି, ମୁଇଁ ବି ବହୁତ ଥର ଦେଇ ସାରିଛେଁ ବି। ମିଶ୍ର ସାର୍ ବି ଆଇଛନ୍, ସିନିୟର ସୁପରିନଟେଣ୍ଡେଣ୍ଟ ସାର୍ ବି ବସିଛନ୍ ଇନେ। ସମସ୍ତେ ପୁରା ଦେଖୁଛନ୍ ଯେ କିଏ କିଏ ବ୍ଲଡ୍ ଦଉଛନ୍। ସମସ୍ତେ ସ୍ୱଇଚ୍ଛାରେ ବ୍ଲଡ୍ ଦଉଛନ୍, ତାଙ୍କର ଯେନ୍ତିକି କିଛି ଅସୁବିଧା ନାଇଁ ହଉ। ଆଉ ବ୍ଲଡ୍ ଦେବାଟା ଏତେ ବଢ଼ିଆ ନେଇସି କି ବହୁତ ବଢ଼ିଆ ବ୍ଲଡ୍ ଡୋନେଟ୍ କରବାଟା। ତ ଆପଣମାନେ ବି ପ୍ଲିଜ୍ ଯେ ଯେ ଭିଡ଼ିଓ ଦେଖୁଛନ୍ ନେଇସି କି ବ୍ଲଡ୍ ଡୋନେଟ୍ କରନ୍। ଆଉ ଏଇ ଭିଡ଼ିଓରେ ଦେଖିକରି ବ୍ଲଡ୍ ଡୋନେଟ୍ କରନ୍, ବହୁତ ବଢ଼ିଆ ବ୍ଲଡ୍ ଡୋନେଟ୍ କରବାଟା। ଆର୍ ଯେତେ ବି ଆମର୍ ଷ୍ଟାଫ୍ ମାନକେ ବି ଆପଣମାନେ ଦେଖୁଥିବେ ନେଇସି କି ବହୁତ ଥର ଆଗରୁ ବି ଦେଇ ସାରିଛନ୍ ନା, ଚାର୍ ପାଞ୍ଚ ଥର। ମୁଇଁ ବି ଆଗରୁ ବି ଦେଇ ସାରିଛେଁ ନା। ମୋର୍ ଗୋଟେ ଆଠ ଥର, ନଅ ଥର, ଏବେ ବର୍ତ୍ତମାନ 10 ଥର ହେବା। ତ ମୁଇଁ 10 ଥର ନାଇଁ କରିପାରି, କାଏଁଯେ କି ଏବେ ଜଷ୍ଟ 2 ମାସ ହେଇଛେ ମୋର୍ ବ୍ଲଡ୍ ଦେଇ କରି, ତ ସେଥିର୍ ଲାଗି ମୁଇଁ ବ୍ଲଡ୍ ଆରୁ ଏବେ ନାଇଁ ଦେଇପାରି। ବାକି ସବୁ ଯାକ ଆମର୍ ସାର୍ ମାନେ ବି ଅଛନ୍, ମହାରଣା ସାର୍ ବି ଅଛନ୍, ଯିଏ କି ଆଉ ବ୍ଲଡ୍ ଡୋନେଟ୍ କରୁଛନ୍। ତାଙ୍କେ ବି ବହୁତ ଇଚ୍ଛା ଥିଲା ମୁଇଁ ଗୋଟେ ବ୍ଲଡ୍ ଡୋନେଟ୍ କରବି ବୋଲିକରି। ଆର୍ ଯାହା ହଉ, ଆମର୍ ଜେଲ୍ରେ ଗୋଟେ ବ୍ଲଡ୍ ଡୋନେଟ୍ କ୍ୟାମ୍ପ ଗୋଟେ ବସଲା, ଯେନ୍ତିକି ଆମେ ସମସ୍ତେ ଦେଇପାରମୁ ବୋଲିକରି। ଆଉ ସମସ୍ତେ ପୁରା ଏଇନେ ଆଇଛୁଁ, ଯେତେ ବି ଆମର୍ ଷ୍ଟାଫ୍ ମାନେ ବି ଅଛି। ଆର୍ ଆପଣମାନେ ଜାନିଥିବେ ସୁନୀଲ ପାନ୍, ପାନ୍କେ ବ୍ଲଡ୍ ଦେବାର୍ ଲାଗି ବହୁତ ଇଚ୍ଛା ଥିଲା, ତ ସେଥିଲାଗି ସେ ବ୍ଲଡ୍ ଦେଇଦେଲେ ପାନ୍, ସୁନୀଲ ପାନ୍। ଆର୍ ଆପଣମାନେ ଜାନିଥିବେ, ଆଉ ଜେଲର ସାର୍ ଇନେ ସାର୍ଟିଫିକେଟ୍ ସମସ୍ତଙ୍କର ଲେଖୁଛନ୍ ଯେ କି ବ୍ଲଡ୍ ଦେଲେ ବୋଲିକରି, ଆଉ ଜେଲ୍ ଥ୍ରୋରୁ ସେ ସାର୍ଟିଫିକେଟ୍ଟା ଦିଆଯିବା। ଆର୍ ସମସ୍ତେ ପୁରା ଖୁସିରେ ଅଛନ୍, ଆପଣମାନେ ଦେଖୁଥିବେ, କାଏଁଯେ କି ଏବେ ଯେନ୍ ସାର୍ ମାନେ ଫଟୋ କାଢ଼ି ହଉଛନ୍, ସେଟା ହେଲା ମିଡ଼ିଆ ବାଲେ ମାନେ ସବୁ ଆଇଛନ୍, ନ୍ୟୁଜ୍ ରିପୋର୍ଟର ମାନେ ଆଇଛନ୍, ସବୁ ଯାକର ସବୁ ଫଟୋ କାଢ଼ଲେ ସମସ୍ତେ ପୁରା। ଯେତ୍କି କି ଆମର୍ ବି ଯାହା ହଉ ନ୍ୟୁଜ୍ରେ ବି ଛଡ଼ାଯିବା, ତାପରେ ସେ ଫଟୋରେ ବି ମିଡ଼ିଆରେ ବି ଆସ୍ବା। ତ ଆପଣମାନେ ବି ଦେଖିପାରୁଥିବେ ଯେ ଯେତେ ବି ଆମର୍ ଯେତେ ବି ଷ୍ଟାଫ୍ ମାନେ ଅଛନ୍, ଜେଲ୍ ଷ୍ଟାଫ୍ ସବୁ ଯାକ ରେଡ଼ି ହେଇକରି ଅଛନ୍ ଯେ ଆମେ କେନ୍ତି କରି ବ୍ଲଡ୍ ଦେମୁ। ଆର୍ ଗୋଟେ କାଣା ବହୁତ ବଢ଼ିଆ ଜିନିଷ୍ ଯେ କି ଆମର କି ଫିମେଲ୍ ୱାର୍ଡର ମାନେ, ଆମର୍ ଦିଦି ମାନେ ବି ଅଛନ୍, ସମସ୍ତେ ବ୍ଲଡ୍ ଦେବାର୍ ଲାଗି ପୁରା ରେଡ଼ି ହେଇକରି ଅଛନ୍। ଆର୍ ଆମର୍ ପାତ୍ର ସାର୍ ନେକି ତାଙ୍କେ ଦାୟିତ୍ୱ ଦିଆଯାଇଛେ ଯେ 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 ବ୍ଲଡ୍ ଦେଇ ସାରଲେ ବୋଲେ ଇ ସବୁ ଆଇଟମ୍ ମାନେ ଦେବେ ଖାଇବା ଲାଗି, କାଏଁଯେ କି ବହୁତ ବଢ଼ିଆ ଆଇଟମ୍ ମାନେ ଆପଣମାନେ ଦେଖିପାରବେ, କଦଲୀ ଦୁଇଟା, ବିସ୍କୁଟ ଗୋଟେ, କେକ୍ ଗୋଟେ, ମିଠା ଗୋଟେ, ଆଉ ଗୋଟେ ଗ୍ଲୁକନ୍ ଗୋଟେ, ଆଉ ଗୋଟେ ପାଣି ବୋତଲ ଗୋଟେ। ଏତ୍କି ସବୁ ଜିନିଷଟା ଦିଆଯାଉଛେ ବ୍ଲଡ୍ ଦେବା ପରେ ଖାଇବା ଲାଗି। ଆଉ ବହୁତ ବଢ଼ିଆ ଏଇ ଜିନିଷଟା ମାନେ ଖାଇଲେ କାଏଁଯେ କି ଟିକେ ଭଲ୍ ରହିସି। ତ ଆଉ ସାର୍ଟିଫିକେଟ୍ ବି ଦିଆଯାଉଛେ, ଗୋଟେ ଜେଲ୍ ଥ୍ରୋରୁ ସାର୍ଟିଫିକେଟ୍ ଦିଆଯାଉଛେ, ଆଉ ଗୋଟେ ମେଡ଼ିକାଲ ଥ୍ରୋରୁ ଦିଆଯାଉଛେ। ତ ସେଥିର୍ଲାଗି ଆପଣମାନେ ବି ବହୁତ ସମସ୍ତେ ଯେ ଯେ ଅଛନ୍, ସମସ୍ତଙ୍କେ ଡୋନେଟ୍ କରନ୍ ବ୍ଲଡ୍। ବହୁତ ବଢ଼ିଆ ବ୍ଲଡ୍ ଡୋନେଟ୍ କରବା ଲାଗି। ଯେତେ ବି ଆମର୍ ଭାଇମାନେ ପଛଆଡ଼େ ଦେଖିପାରୁଥିବେ, ଆମର୍ ଷ୍ଟାଫ୍ ଭାଇମାନେ ସମସ୍ତେ ବ୍ଲଡ୍ ଦେବା ଲାଗି ନେସିକି ବହୁତ ଖୁସି ହେଇଯାଉଛନ୍ ଯେ ଯାହା ହଉ ଆମେ ଗୋଟେ ବ୍ଲଡ୍ ଦେମୁ ବୋଲିକରି, କାଏଁଯେ କି ମେଡ଼ିକାଲକେ ଯାଇକରି ଦେବାଟା ଟିକେ ଆମକେ ବି କଷ୍ଟ, ଡ୍ୟୁଟି ଫ୍ୟୁଟି ଅଛେ। ତ ଇନେ ଫାର୍ଷ୍ଟ ଟାଇମ୍ ନେସିକି ଆମେ ମାନେ ସମସ୍ତେ ଯେତେ ବି ଅଛନ୍ ନେସିକି ବ୍ଲଡ୍ ଡୋନେଟ୍ କରିଦଉଛନ୍। ଆର ଦେଖନି ଭାଇକେ ଦେଖୁଛନ୍, ମୁଇଁ ସୁଭାଷକେ ପଚରୁଛେଁ ବ୍ଲଡ୍ ଦେଲେ କେନ୍ତି ଲାଗୁଛେ ଫାର୍ଷ୍ଟ ଟାଇମ୍? କେନ୍ତି ଲାଗୁଛେ ଫାର୍ଷ୍ଟ ଟାଇମ୍ ବ୍ଲଡ୍ ଦେବା ଲାଗି? ନାଇଁ, ମୋର୍ 3 ନମ୍ବର। 3 ନମ୍ବର ଥର? ବାପରେ, ଯାହା ହଉ, ଏନ୍ତି ବ୍ଲଡ୍ ଦିଅ ସବୁ ଯାକ, ହାଁ? ତାଙ୍କେ ବି ବହୁତ ବଢ଼ିଆ ଲାଗଲା ବ୍ଲଡ୍ ଡୋନେଟ୍ କଲା ଲାଗି। ଆର୍ କାଏଁଯେ କି ବ୍ଲଡ୍ ଡୋନେଟ୍ କରବାର୍ କଥା ହିଁ ସମସ୍ତେ ପୁରା। କେତେ ନମ୍ବର ତକ୍ ବ୍ଲଡ୍ ଦେଲ ଏଇଟା? ଏଇଟା ଆମର 6 ନମ୍ବର ଥର। 6 ନମ୍ବର। ଯାହା ହଉ, ଗୁଡ୍ ଜବ୍, ଗୁଡ୍ ଜବ୍। ଏମିତି ସବୁବେଳେ ବ୍ଲଡ୍ ଫ୍ଲଡ୍ ଦିଅ। ଆଉ ସମସ୍ତେ ନେସିକି ପୁରା ଖୁସି ଖୁସିରେ ଏକା ବ୍ଲଡ୍ ଦଉଛନ୍। ଆଉ ଆମର ହାବିଲଦାର ସାର୍କେ ବି ପଚାରି ଦେମା ଟିକେ। ମୋର୍ ମନେ ନାଇଁ ଭାଇ। ମନେ ବି ନାଇଁ ୟାର। ବାପରେ, ବହୁତ ବଢ଼ିଆ। ଆର୍ ସାର୍ ତ ପୁରା ଜାଣି ବି ନାଇଁ ପାରବାର୍ ନିଜେ ଯେ ମୁଇଁ କେବେ ବ୍ଲଡ୍ ଦେଇଥିଲି ବୋଲିକରି। ଆଉ ଏଇଟା ଆମ ଜେଲର ସାର୍, ଆଉ ସାର୍ଙ୍କ ୱାଇଫଟା ଏଇଟା ମ୍ୟାଡ଼ମ୍। ମ୍ୟାଡ଼ମ୍ ବି ସାର୍ କୋଅପରେଟ୍ରେ ପୁରା ମ୍ୟାଡ଼ମ୍ ବି ଆସିଛନ୍ ବ୍ଲଡ୍ ଦେବା ଲାଗି। ଯାହା ହଉ, ବହୁତ ବଢ଼ିଆ କି ଫ୍ୟାମିଲି ମେମ୍ବର ବି ଆସିକରି ଇନେ ଟିକେ ବ୍ଲଡ୍ ଦେଇ ଦଉଛନ୍। ବହୁତ ବଢ଼ିଆ, ବହୁତ ଖୁସି ଲାଗଲା, ଆମକେ ବି ବହୁତ ଖୁସି ଲାଗଲା ଯେ କି ସାର୍, ଆମ ଜେଲର ସାର୍ ମ୍ୟାଡ଼ମ୍କେ ଡାକି ଆନଲେ ଟିକେ ବ୍ଲଡ୍ ଦେବା ଲାଗି। ଆଉ ବହୁତ ବଢ଼ିଆ, ମ୍ୟାଡ଼ମ୍ ବି ଦେବାର୍ ଲାଗି ବହୁତ ଖୁସି ହେଲେ କି ଯାହା ହଉ, ଆମେ ଗୁଟେ ଶିବିରରେ ବ୍ଲଡ଼ ଦେବୁ ବୋଲିକରି। ଆମର ଇଟା ଯେତିକି ଆମର ଫିମେଲ ୱାର୍ଡର ମାନେ, ଆମର ଦିଦି ମାନେ ଅଛନ୍, ସମସ୍ତେ ପୁରା ଇନେ ବ୍ଲଡ଼ ଦଉଛନ୍। ବୋଇଲେ ସବୁ ଏତେ ଲୋକ୍ ସମସ୍ତେ ପୁରା କୋଅପରେଟ୍ କରୁଛନ୍, ଜେଲର ସାର୍ କେ ବି। ସବୁ ଯାକ ପୁରା ଟିମ୍ ସ୍ପିରିଟ୍‌ରେ ଏକା କାମ ଚାଲିଛେ ସବୁ ଯାକ। ଆଉ ଆପଣମାନେ ଦେଖିପାରୁଥିବେ ଯେ ବ୍ଲଡ଼ ଡୋନେଟ୍‌ଟା କେନ୍ ହିସାବରେ ପୁରା ସମସ୍ତେ ପୁରା ଅଛନ୍ ଇନେ, ଖୁସି ଖୁସିରେ ସମସ୍ତେ ପୁରା ବ୍ଲଡ଼ ଦଉଛନ୍। କାହାକେ ଜବରଦସ୍ତି ନାଇଁ କରବାର୍। ଦେଖନ୍, ପିଲା ଫର୍ମ ଫିଲ୍ଅପ୍ କରବାର୍ ଲାଗି ଆଗରୁ ପୁରା ରେଡ଼ି ହେଇକରି ଅଛନ୍ ଯେ ଆମେ ବି ବ୍ଲଡ଼ ଦେମୁ ବୋଲିକରି। ଆର୍ ଏତେ ସବୁ ବାହାରିୟ ବି ଯେତେ ଗେଷ୍ଟ ମାନକେ ଗୋଟେ ଦୁଇଟା ଡାକିଥିଲୁ, ସବୁ ଯାକ ସମସ୍ତେ ପୁରା ଭାଗ ନେଇଛନ୍ ଇନେ ଯେ ଆମେ ବି ବ୍ଲଡ଼ ଦେବା ବୋଲିକରି। ଆଉ ବାକି ଲୋକ୍ ୱେଟ୍ ବି କରିଛନ୍ ବ୍ଲଡ଼ ଡୋନେଟ୍ କରବାର୍ ଲାଗି। ସାର୍ ମାନେ ବି ଯିଏ ଯିଏ ବ୍ଲଡ଼ ଦେଇ ସାରଲେ ନା, ବହୁତ ବଢ଼ିଆ। ଆଉ ଏଇଟା ବି ଆମର ସାର୍ ଗୁଟେ, ସେ ବି ବ୍ଲଡ଼ ଦେବାର୍ ଲାଗି ପୁରା ରେଡ଼ି ହେଇକରି ଅଛନ୍, ବ୍ଲଡ଼ ବି ଦଉଛନ୍। ଆର୍ ଏତେ ସବୁ ନେସିକି ଆପଣମାନେ ବି ଦେଖନ୍, ଭିଡ଼ିଓ ସବୁ ଯାକ ଦେଖୁଛନ୍ତି, ପ୍ଲିଜ୍ ସମସ୍ତେ ପୁରା ବ୍ଲଡ଼ ଡୋନେଟ୍ କରନ୍। ବହୁତ ବଢ଼ିଆ ବ୍ଲଡ଼ ଡୋନେଟ୍ କରବାର୍ ଲାଗି, କାଏଁ କି ଦିଦି ମାନେ ବି ଦେଇ ପାରୁଛନ୍, ଫିମେଲ୍ ଗୁଟେ ବି ବ୍ଲଡ଼ ଦେଇ ପାରୁଛେ। ତ ଆପଣମାନେ ବି ପ୍ଲିଜ୍ ବ୍ଲଡ଼ଟା ଦିଅନ୍, କାଏଁ କି ବ୍ଲଡ଼ ଆମେ ଦେବୁ ବୋଲେ ଜଣଙ୍କର ଜୀବନ ବଚାବାର୍ ଲାଗି, ସେଥିର୍ ଲାଗି ଏକା ଦଉଛନ୍। ତ ବ୍ଲଡ଼ ଡୋନେଟ୍ କରି ସାରଲା ପରେ ନେସିକି ଆମକେ ସିନିୟର ସୁପରିନଟେଣ୍ଡେଣ୍ଟ ସାର୍ ସବକେ ସାର୍ଟିଫିକେଟ୍ ଗୁଟେ ଗୁଟେ ଦେଲେ। ଆଉ ବହୁତ ବଢ଼ିଆ। ତ ଟୋଟାଲ୍ ଆମର୍ ବ୍ଲଡ଼ ୟୁନିଟ୍ ହେଲା 52 ୟୁନିଟ୍ ହେଲା। ଆଉ ଭିଡ଼ିଓକେ ଲାଇକ୍ ଗୋଟେ।